ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ନେଇକରି ଆସିଛେଁ ଆପଣଙ୍କର ଲାଗି ନାଲି ଚାହାର ରେସିପି। ବହୁତ ବଢ଼ିଆ ଲାଗ୍ସି, ହେଲ୍ଦି ବି ଏ। ତ ଭିଡିଓଟାକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ମୁଇଁ ଇନେ ଗୁଟେ ଜାଗାଟେ ବସେଇ ଦେଇଛେଁ, ସେଥିରେ 1 କପ୍ ମୁଇଁ ପାନି ଆଡ୍ କରିଦେବି, କାଏଁଯେ କି ମତେ 1 କପ୍ ହି ବନାବାର ଅଛେ। ତ ଇନେ ମୁଇଁ 1 କପ୍ ପାନି ଆଡ୍ କରିଦଉଛେଁ। ପାନିକେ ଆମେ ଫୁଟବାର୍ ଲାଗି ଦେମା। ତ ଯେହେତୁ ନାଲି ଚା ବନଉଛୁଁ, ତ ତାକେ ଆମେ ବେଶୀ ଫୁଟବାର୍ ଲାଗି ନି ଦଉଁ। ଆଉ ଇନେ ନେଇଛେଁ 1 ଇଞ୍ଚର ଅଦା, ଗୋଟେ ଇଲାଚି, ଆଉ 8ରୁ 10ଟା ମୁଇଁ ଗୋଲମରିଚ ନେଇଛେଁ। ତ ଇ ସବୁକେ କାଣା କର୍ମା, ଆମେ ତାକେ କୁଟି ଦେମା। କୁଟି କରି ଆମେ ପାନିରେ ଆଡ୍ କରିଦେମା। ଅଦା ଯେହେତୁ ଆମେ ଦେଇଛୁଁ, ଅଦା ଆଉ ଗୋଲମରିଚ, ତ ଆମକେ ଯଦି ଥଣ୍ଡା ଖାସି ଧରିଛେ, ସେଟା ଛାଡ଼ବାରେ ହେଲ୍ପ କରସି। ତ ଇନେ ମୁଇଁ କୁଟି କରି ଆନି ଆଇଛେଁ। ଏବେ ଦେଖିପାରୁଥିବେ, ପାନି ଭଲ୍ ଭାବେ ଫୁଟି ଆସିଲାନ। ସେଥିରେ ମୁଇଁ ସବୁଟାକେ ଇନେ ଆଡ୍ କରିଦେବି ଆଉ ଭଲ୍ ଭାବେ ଚାମଚରେ ମିଶେଇ ଦେବି। ତ ଅଦା ଆମର୍ ଗୋଲମରିଚକେ ଆମେ ଭଲ୍ ଭାବେ ଟିକେ ଫୁଟବାର୍ ଲାଗି ଦେମା, ତାର୍ ବାଦ୍ ଆମେ ଚା ପତିଟା ଆଡ୍ କର୍ମା। ଯେହେତୁ ଇନେ ନାଲି ଚା ଆମେ ବନଉଛୁଁ, ତ ବେଶୀ ଟାଇମ୍ ଆମେ ତାକେ ନି ଫୁଟଉଁ। ଯଦି ଗୁରସ୍ ବା ଅମୁଲ ଦେଇଥିତା, ତ ସେଟାକେ ଫୁଟବାର୍ ଲାଗି ଛାଡ଼ିଥିତା। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଫୁଟି ଆସିଲାନ। ଏବେ ମୁଇଁ ଭଲ୍ ଭାବେ ମିଶେଇ ଦେବି। ଆଉ ଇନେ ଦେଖିପାରୁଥିବେ, ଅଦା ଆଉ ଗୋଲମରିଚ ଆଉ ଇଲାଚିର ଫ୍ଲେଭରଟା ଆମର୍ ପାନିରେ ମିକ୍ସ ହେଇଗଲାନ। ତାର୍ ବାଦ୍ ଏବେ ଆମେ ଗ୍ୟାସର ଆଞ୍ଚଟାକେ ଆମେ ଟିକେ ମିଡିୟମ କରିଦେମା ଆଉ ଅଧା ଚାମଚରୁ କମ୍ ଇନେ ଚା ପତି ଆଡ୍ କରିଦେମା। ଯେହେତୁ ମୁଇଁ 1 କପ୍ ବନଉଛେଁ, ତ ଅଧା ଚାମଚରୁ କମ୍ ମୁଇଁ ଇନେ ଚା ପତିଟା ଆଡ୍ କରବି। ସ୍ୱାଦ ଅନୁସାରେ ମୁଇଁ ଇନେ ଚିନି ଆଡ୍ କରିଦଉଛେଁ। ଚିନି ଆପଣଙ୍କର ହିସାବରେ ଆଡ୍ କରବେ। ଆଉ ଇନେ ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ ଚାମଚରେ। ଆଉ ତାକେ ଆମେ 1 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମା। ବେଶୀ ଟାଇମ୍ ନି ଫୁଟାବେ, ନହେଲେ ପିତା ହେଇଯିବା। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଆଉ ଇନେ ମୁଇଁ ଟିକେ ମିଲେଇ ଦଉଛେଁ। ଏବେ ଇନେ ଆମର୍ ଚା ପୁରାପୁରି ରେଡି ହେଇଗଲାନ। ଏବେ ମୁଇଁ ଗ୍ୟାସର ଫ୍ଲେମଟାକେ ବନ୍ଦ କରିଦେବି। ଆଉ ଇନେ ଆମର୍ ନାଲି ଚା ବନିକରି ରେଡି ହେଇଯାଇଛେ। ଏବେ ମୁଇଁ କାଣା କରବି, ଗୋଟେ କପରେ ଛାନି କରି ବାହାର କରିଦେବି। ଇଟାକେ ଆପଣ ଗରମ ଗରମ ପକୋଡ଼ି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଇ ଚା ସାଙ୍ଗେ ଯଦି ଆପଣ ଛଣା ସେଓ ବା ମୁଢ଼ି ଖାଇବେ, ଦେଖିବେ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ହେଲ୍ଦି ବି ଏ। ଯଦି ଥଣ୍ଡା ଖାସି ଧରିଛେ ତ ବହୁତ ଆସାନୀ ସେ ଛାଡ଼ି ଯିସି। ଆଉ ଯଦି ଆପଣ ଚାହିଁବେ ବେଲେ ଏଥିରେ ତୁଲସୀ ପତର ଦୁଇଟା ବି ଦେଇକରି ଫୁଟେଇ ପାରବେ, ବହୁତ ହେଲ୍ଦି ଏ। ତ ଆଜିର ଏ ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବା ଲାଗି ନି ଭୁଲବେ।